ଆମେ ବର୍ତ୍ତମାନ ଅଛୁଁ ଆଗଲପୁର ବ୍ଲକର ଶ୍ରଦ୍ଧାପାଲି ଗାଁରେ। ଶ୍ରଦ୍ଧାପାଲି ଗାଁର ମୁଖ୍ୟ ରାସ୍ତା ହଉଛେ ଇଟା। ଇଠେନ୍ ଲୋକ୍ ଜାନା ଆନା କରୁଛନ୍। ଗାଁର ରାସ୍ତା ଦେଖି ପାରୁଥିବେ, କେନ୍ତା ଢୁଢା ଅଛେ ଯେ। ରାସ୍ତା କି ମାଡ଼ି ମାରବା ଢୁଢା। ଗାଁରେ ପଞ୍ଚାୟତରେ ସରପଞ୍ଚ ଅଛେ କି ନାଇନ? ସରପଞ୍ଚ ଥାଇ କରି ଗାଁର ରାସ୍ତା ଦେଖୁନ୍, ସରପଞ୍ଚ ମାନେ କାଣା କରୁଛନ୍, ସରପଞ୍ଚ ସମିତି। ଆମ ଟିକେ ରାସ୍ତା ଦେଖୁନ୍, ରାସ୍ତା ଗାଁର ହାଲତ ଦେଖୁନ୍, ଲୋକ୍ ହିଟେ ପଡୁଛନ୍, ଇଥିନ୍ ଜାନା ଆନା କରୁଛନ୍, କେନ୍ତା କରି ଯାଉଥିବେ, କେନ୍ତା କରି ରହୁଥିବେ, ନିଜେ ଟିକେ ବିଚାର କରୁନ୍। ଗାଁରେ ଗୁଟେ ମନ୍ଦିର ଅଛେ, ଶିବ ମନ୍ଦିର, ଯେନ୍ଟା କି ଲିଙ୍ଗଫୁଟା ମନ୍ଦିର। ଗାଁକେ ବହୁତ ଲୋକ ଆସନ୍, ଶ୍ରାବଣ ମାସେ ରାସ୍ତା ନି ହୁଏ, ଜାଗା ନି ହୁଏ ଯିବାର୍ କେ, ଏ କାଦୋ ମାଡ଼ି ମାଡ଼ି ଆସନ୍। ଟିକେ ଦେଖୁନ୍, ହାଲତ ଟିକେ ଦେଖୁନ୍। ଇହାଦେ ବର୍ତ୍ତମାନ ଅଛନ୍ ଗାଁର ପିଲାମାନେ ଆଉଛନ୍, ଦେଖାମା ତାହାକୁ ଟିକେ ପଚରାମା, ଗାଁରେ ଆସିକରି, ଗାଁରେ ରହିକରି କେନ୍ତା ଲାଗୁଛେ, ରାସ୍ତାକେ ଏତେ କାଦୋ ହେଇଛେ, ରାସ୍ତାକେ ଯାଇ ନି ହେବାର୍। ଗାଁରେ ଗୁଟେ ମନ୍ଦିର ଅଛେ ପରେ। ତମେ ଗାଁର କେ? ହଁ, ମୁଇଁ ଗାଁର ଏ, ଶ୍ରଦ୍ଧାପାଲିର ଏ। ହଁ। ଇ ରାସ୍ତାର ସ୍ଥିତି ଦେଖୁନ୍, ସରପଞ୍ଚ ସମିତି ଗଲା ଯେ ମୁଖ୍ୟ ଆମର MLA ଆଜ୍ଞା ବେଲେ ଆସନ୍। କିଛି ଇଟା ଘଟଣା କିଛି ଦେଖବାର୍। ରାସ୍ତା ଦେଖୁନ୍ ଇଟା, ଇଟା ପେନ୍ ଦେଖୁନ୍, ପିଲାମାନେ ଇଟା ସବ୍ ପଲାର୍ ଯିବାର୍ କେ। ଇଟା ଆମର ବାହାଲ ଡୁଲି, ଇଟା ବାହାଲ ଇଟା କିନି। MLA ଆଜ୍ଞା ଇନକେ ଆସନ୍ କି ମନ୍ଦିର କେ? ଶିବ ମନ୍ଦିର ଅଛେ, ଶିବ ମନ୍ଦିର କେ ଆସିଛନ୍, ଦେଖିଛନ୍ ରାସ୍ତା ଦେଖିଛନ୍ କି ନି ଦେଖିଛନ୍, ସେଟା ଭଗବାନ ବୁଝେ। ସେମାନେ ଏରୋପ୍ଲେନ୍ ରେ ଆମର ଗାଁକେ ଆସିକରି ଉତରିଥିବେ, ରାସ୍ତାଟା ନି ଦେଖି ସେମାନେ। ମାନେ ସରପଞ୍ଚ ଅଛନ୍ କି ନାଇଁ? ସରପଞ୍ଚ ତ ଭୋଟ ତ ଦେଇଥିବୁ ଆମେ। ହଁ। ବର୍ଷେ 1.5 ବର୍ଷ ହେଲାନ ସରପଞ୍ଚ ଆମର ଇ ଏରିଆର ବାଟ ନି ଚିହ୍ନିଥିବା, ଖାଲି ପାସରି ଦେବା ନ। ସେ ତ ବିଲକୁଲ ଆଏବାର୍ ନି। ଭୋଟଟା ଖାଲି ମାଗି ନେଇ ଗଲା ହେଇଯାସି କାଁ? ଭୋଟ ଦେଇଦେଲୁ କି ଆମର ଆମକୁ ଆର୍ କିଏ ଠଟାବାର୍ ନି ତାଲି। ହେତନ୍ ତ ରାସ୍ତା ଏନ୍ତା ହେଇକି ପଡ଼ିଛେ ଇଟା। ବର୍ତ୍ତମାନ ଇହାଦେ ଶ୍ରଦ୍ଧାପାଲିର ଗାଁର ରାସ୍ତା ଦେଖୁଥିଲୁ, ଗାଁର ପିଲାମାନେ ବିଲ୍ କହୁଥିଲେ ସରପଞ୍ଚ ସମିତି ନି ଆବାର୍, କିଏ ଦେଖି ନି ଆବାର୍ ବୋଲିକରି। ପାଖେ ଗୁଟେ MLA ଅଛନ୍, ସେ ବିଲ୍ 10 ଥର କି 12 ଥର ହେଲେନ ଆମର ଗାଁ ପରେ, ଗାଁର ମନ୍ଦିର ଅଛେ ପରେ ଶିବ ମନ୍ଦିର ଲିଙ୍ଗଫୁଟା, ସେ ବିଲ୍ ବହୁତ ଥର ଆସନ୍। ଆଜ୍ଞା, ଟିକେ ଦେଖୁନ୍, ଗାଁରେ କେନ୍ତା ଜାନା ଆନା କରୁଛନ୍ ଟିକେ। ପେନ୍ ଦେଖୁନ୍, ପେନ୍, ଢୁଢା ଦେଖୁନ୍ ଇଟା, ରାସ୍ତା ଉପରେ କେନ୍ତା ଢୁଢା ହେଇଛେ ଦେଖୁନ୍ ଇଟା। ସରପଞ୍ଚ ସମିତି ଥାଇକି ଲାଭ କାଣା? ଗାଁରେ MLA ଆଜ୍ଞା ଥାଇକି ଲାଭ କାଣା ଅଛେ ଇଟା? ଦେଖୁନ୍, ପେନ୍ ଦେଖୁନ୍ ଇଟା। ମାଛ୍ ବାହାରବେ ଆର୍ ଗଲେ ମାଛ। ଗାଁରେ କେନ୍ତା ଆନା ଜାନା କରୁଥିବେ ଆଜ୍ଞା, ଟିକେ ଦେଖୁନ୍, ଆପଣ ଟିକେ ଆସି ଦେଖୁନ୍ ଇହାଦେ ବର୍ଷା ମାସେ ଟିକେ ଆସିକରି ଯେ ଦେଖୁନ୍ ଥରେ ଦୁଇ ଥର କେନ୍ତା ଗାଁ ଥେନ୍ ଯାଉଥିବେ, ଛୁଆମାନେ ପଢ଼ି ଯାଉଥିବେ, ପାଖେ ଗୁଟେ ହାଇସ୍କୁଲ ନାଇନ, ଭରସୁଇଆକେ ଯାଉଛନ୍ ପିଲାମାନେ। ଦେଖୁନ୍। ଅଛନ୍ ଆମର ସରପଞ୍ଚ ଆଜ୍ଞା ବି ଅଛନ୍। ଆପଣ ତ ଆଜ୍ଞା। ଇଟା ଦେଖି ପାରୁଥିବ, ସରପଞ୍ଚ ଆଜ୍ଞା ଇହାଦେ ପହଞ୍ଚି ଯାଇଛନ୍। ଆଉ ଆସନ୍ ଆଜ୍ଞା, ଇଆଡ଼େ ଟିକେ ଆସନ୍, ଇଆଡ଼େ ଆସନ୍। ଇହାଦେ ପହଞ୍ଚି ଯାଇଛନ୍ ସରପଞ୍ଚ ଆଜ୍ଞା। ଆଉ ଶ୍ରଦ୍ଧାପାଲିର ଇଟା ମୁଖ୍ୟ ରାସ୍ତା, ରାସ୍ତାରେ ଏଡ଼କେ ଟିକେ ଢୁଢା ଅଛେ। ଛୁଆମାନେ ଆସିକି ଝୁରି ମାରୁଛନ୍। ଛୁଆମାନେ ଯେତେବେଲେ ପଢ଼ି ଯାଉଛନ୍ ଭରସୁଇଆ ହାଇସ୍କୁଲକେ, ଖାଲି ଭିତରେ ପଢ଼ି ଯାଉଛନ୍। ବର୍ଷା ମାସେ କେହି ଆସି ଯାଇ ନି ପାରବା। ସରପଞ୍ଚ ଆଜ୍ଞା ଅଛନ୍, ସରପଞ୍ଚ ଆଜ୍ଞା ପଚରାମା, ରାସ୍ତା ହେବା କି ନି ହୁଏ ଯେ, କହୁନ୍ ଆଜ୍ଞା। ଏ ସବୁ ହେଇଯିବା, ଚିନ୍ତା କାଇଁ କରୁଛ ବାବୁ? ହାତ କାହିଁ ଲଗାଉଛନ୍ ଆଜ୍ଞା? ସାଙ୍ଗେ ଆଜ୍ଞା, ହାତ ଲଗାଉଛନ୍। ତମେ ଥିବାର ଯେ କି ରାସ୍ତା ହେଇପାରବା କି ତମେ ପଲାଲା ଯେ ରାସ୍ତା ହେବା? ନାଇଁ ବାବୁ, ଇଟା ମୁଇଁ ଥିବାର ତ ପୁରା ଆରାମ ସେ ପିଚୁ ହେଇଯିବ। ତୁମେ କାଇଁ ଚିନ୍ତା କରୁଛ କହ ତ? ମୁଇଁ ଥିବାର ତ ତୁମେ ଚିନ୍ତା ନି କର। ଠିକ୍ କଥା କହୁଛନ୍ ଆଜ୍ଞା, ତମର କୁନା କେନ୍ତା ପୁରବା ଖାଲି ଏନ୍ତା ବ୍ୟବସ୍ଥା କର। ତମେ କାଣା ଏଟା, ତମର ଦୁହି ଲୋକ ଫୁସୁର ଫୁସୁର ହଉଛ, କାଣା କାଣା ଯେନ୍ଟା କହବାର୍ ଯେ ମେର୍ ସାମନେ ଡାଇରେକ୍ଟ କହ। କିଛି ନାଇଁ ବାବୁ, କିଛି ନାଇଁ। କାଣା ସେ ତାର ସାଙ୍ଗେ ଫୁସୁର ଫୁସୁର ହଉଥିଲ କହିଲେ? ନାଇଁ, ନାଇଁ, କିଛି ନାଇଁ, କିଛି ନାଇଁ। ତୁମେ କେନ୍ ବାବୁ? ମୁଇଁ ମୁଲିଆ କମିଟିର ରିପୋର୍ଟର ହେ। ସାର୍, ଏ ଟଙ୍କା 500 ଲୋକ। ହଁ ଆଜ୍ଞା, ଇ ଆପଣ ଥିବା ଯେ କି ରାସ୍ତା ଏନ୍ତା ଖାଲି ଥିବା ନ, କି ହେଇପାରବା ରାସ୍ତା କହୁନ୍ ତ? ହେଇପାରବା, ହେଇପାରବା। ହେଇପାରବା ତ? ହେଇପାରବା ଯେ ଆରାମ ସେ। 500 ଟଙ୍କା ଦେଇକରି ଭିଡିଓ ଡିଲିଟ୍ କରିଦେବା ବୁଝ କେ। ହେନ୍ତା ରିପୋର୍ଟର ନାଇଁ ସେ, ବୁଝିଲେ କି ନାଇଁ ଆଜ୍ଞା? ଏ ବାବୁ, ଭିଡିଓ ବନ୍ଦ କର, ବନ୍ଦ କର, ଭିଡିଓ ଡିଲିଟ୍ କର। କେତେ ଭଲ ବଢ଼ିଆ। ଆଉ ଗାଁର ଲୋକମାନେ କହୁଛନ୍, ଖରାପ ସରପଞ୍ଚ କାମ ନି କରବାର ବୋଲିକିରି। କେତେ ବଢ଼ିଆ ଆଜ୍ଞା, ଠିକ୍ ଅଛି ଆଜ୍ଞା। ହଁ। ଭିଡିଓ ବନ୍ଦ କର, ବନ୍ଦ କର। ଆରେ କୁକୁର!